Hi everyone, good evening, welcome back to my another vlog. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ତ 21ରେ ଦାଦାର ଏଙ୍ଗେଜମେଣ୍ଟ ଅଛେ, ତ ଆମେ ଏଇଟା ଜୋରଦାର ଆମର ଚାଲିଛେ ମାର୍କେଟିଂ 2 ଦିନ ହେଲାନ। ଆଉ ଗରମ ଏତେ ହଉଛେ, ଖରା ଏତେ ହଉଛେ ଯେ ନାଇଁ କହୁନ। ଆମେ ପୁରା 5 ବାଜଲେ ତାର୍ ମାନେ ବାହାରୁଛୁ, 5, 5:30 ବାଜଲେ ଘରୁ ବାହାରୁଛୁ, ଆଉ ପୁରା 9-10 ବାଜି ଯାଉଛେ ଘରକେ ଯାଉନ୍ ଯାଉନ୍। ତ ସବୁ ତ ସରଲାନ ମାର୍କେଟିଂ। ଏଇଟା ଛୁଆମାନଙ୍କର ଲାଗି ଟିକେ ପ୍ୟାଣ୍ଟ ସାର୍ଟ ମାନେ ଦେଖୁଛୁ। ହେଲେ ଇତାକେ ଦେଖୁନ୍, ପୁରା ମେଲା କରିଦେଇଛୁ ଦୁକାନ ମାନଙ୍କୁ, ଆଉ ଗୁଟେ ପରେ ଗୁଟେ ଡ୍ରେସ୍ ଚେଞ୍ଜ କରୁଛୁ କେନ୍ଟା ଭଲ୍ ଲାଗ୍ବା ବୋଲି, ଆଉ ସେ ବି ପିନ୍ଧତେଲ୍ ଯାଉଛେ। ତ ଏନ୍ତା ଏନ୍ତା କରିକି 2 ଦିନ ପୁରା ମାର୍କେଟିଂ ଚାଲୁଛେ। ସମସ୍ତେ ପୁରା ଆସିଛୁ, ମା ଖାଲି ଅଛନ୍ ଘରେ। ଆଉ ସବୁଆଡ଼ୁ ତାର୍ ମାନେ କାମ୍ କରିଦଉଛନ୍, ବାପା ତାକର୍ କାମ୍ କରୁଛନ୍ ସିଆଡ଼େ, ଦାଦା ବି ଆସିଛେ। ଆଉ ଆମେ ଏଇଟା ଛୁଆମାନଙ୍କରଟା ଏବେ ଦେଖୁଛୁ। ତାପରେ ସବୁ ମାର୍କେଟିଂ ପତର ସରଲା, ଆଉ ଆମେ ଟିକେ ପାର୍ଲର ଯାଇଥିଲୁ, ଥ୍ରେଡ଼ିଂ ଥ୍ରୁଡ଼ିଂ ଟିକେ ହେଲୁ, କ୍ଲିନ୍ ଅପ୍ ଫ୍ଲିନ୍ ଅପ୍ ଟିକେ କଲୁ। ଆଉ ଘରକେ ଆସଲା ବେଲେ ମାମୁଁ ଘରେ ସମସ୍ତେ ଆସିଥିଲେ ନା ଇନୁ। ଆଉ ଏଇଟା ମୋର୍ ମାମା, ମୋର୍ ମାମୁଁ ଘରର ମାମା, ମୋର୍ ମାଇଁ, ଆଉ ଏଇଟା ହଉଛନ୍ ମୋର୍ ମାଇଁ। ଆଉ ମାଇଁର ମାମୁଁର ଯୁଡ଼େ ଝିଅ, ପରୀ ସାନଟା ଆଉ ଗୋଟେ, ସରି, ପରୀ ସାନଟା ଆଉ ବଡ଼ଟା ଗାର୍ଗୀ। ସମସ୍ତେ ଆସଲେ ନା, ମାମୁଁ ସକାଲୁ ଆସବେ। ତ ଯେତେ ସବୁ ସାମାନ ମାନେ ଆସିଛେ, ସବୁ ତାର୍ ମାନେ ଫେର୍ ପ୍ୟାକିଂ କରା ପଡ଼ବା। ତ ଇନୁ ଆମେ ଷ୍ଟାର୍ଟ ହେଇଯାଇଥିଲୁ ନା ପ୍ୟାକିଂ ଲାଗି। ତ ସୁଟକେସ୍ରେ ସବୁ ସାମାନ ତାର୍ ମାନେ ଝିଅର ସବୁ ପ୍ୟାକ୍ କରମୁ ଇନ। ତ ମାଇଁ ଏଇଟା କରୁଛନ୍, ଟିକା ଟୁକି ଟିକେ ଲଗେଇ ଦଉଛନ୍, ତାର୍ ପରେ ସବୁ ଆମେ ପ୍ୟାକିଂ କରମୁ। ଆଉ ସବୁ ସାମାନ ତାର୍ ମାନେ ଇନୁ ଏକା ରଖିଦେଇଛୁ। ଆଉ ଏବେ ନ୍ୟୁ ଘର୍ ଆମର୍ ବନା ଚାଲିଛେ, ତାର୍ ମାନେ ତଲ୍ ଉପର୍ ହେବାର୍କେ ପଡୁଛେ। ତଲ୍କେ ଆମେ ସିଫ୍ଟ ନାଇଁ ହେବାର୍ ତେଲ୍ ନ୍ୟୁ ବନା ହେଇଛେ, ପୂଜାଟେ ନାଇଁ କରବାର୍ ତେଲ୍ କଲରିଂ ଘରର୍ ବାକି ଅଛେ। ତ ସେଥିର୍ ଲାଗି ତଲ୍ ଉପର୍ ହେବାର୍କେ ଟିକେ ପଡୁଛେ। ତ ଅଲରେଡ଼ି ସବୁ ସାମାନ ଆମେ ତଲେ ରଖିଦେଇଛୁ, ବେଲେ ସବୁ ଇନୁ ପ୍ୟାକିଂ କରିଦେମୁନ। ଆଉ ଏ ମାମୁଁ ଘରେ ରହେସନ୍ ବଲାଙ୍ଗୀରରେ। ଆକ୍ଚୁଆଲି ମୋର୍ ମାମୁଁ ଘର୍ ହଉଛେ ପଦମପୁର ସାଇଡ଼୍, ମୋର୍ ଶାଶୁ ଘର୍ ସାଇଡ଼୍, ଆମର୍ ପରୀପେନ୍ ହଉଛେ ମୋର୍ ମାମୁଁ ଘର୍। ହେଲେ ଗାଁରେ ନାଇଁ ରହନ୍, ବଲାଙ୍ଗୀରରେ ରହେସନ୍। ତ ସମସ୍ତେ ଆସି ଯାଇଛନ୍ ଏବେ, ମାମୁଁ ସକାଲୁ ଆସବେ, ଆଉ ସମସ୍ତେ ଆସବେ ଆମର୍ ରିଲେଟିଭ୍ସ। ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ ଦେଖାମି ଆଜି। ଆମର୍ ରିଲେଟିଭ୍ସ ଯେତେ ଯେତେ ଆସବେ, ଯେତେ ଯେତେ ହେଇପାରବା, ତାର୍ ମାନେ ସବୁ ଭିଡ଼ିଓ ମାନେ ଦେବାର୍କେ ଚେଷ୍ଟା କରମି। କାଣା କି ଯେତେବେଲେ ନିଜର୍ ଫଙ୍କସନ୍ ହେସି ନା, ନିଜର୍ ହାତେ ମୋବାଇଲ୍ ବି ତାର୍ ମାନେ ଭିଡ଼ିଓ କରବାର୍ ଲାଗି ବି ଟାଇମ୍ ନାଇଁ ଥାଏ। ତ ସମସ୍ତଙ୍କୁ କହେମି, ଯେତେ ହେଇପାରବା ମୁଇଁ ଆପଣମାନଙ୍କୁ ତାର୍ ମାନେ ଭିଡ଼ିଓ ଦେମି, କନେକ୍ଟିଂ ଥାଉନ୍ ତାର୍ ମାନେ। ଆଉ ଦେଖୁନ୍, ବକ୍ସରେ ପହେଲା ସବୁ ଫେନ୍ସି ସାମାନ ଇନ ଆମେ ପ୍ୟାକ୍ କରିଦେଲୁନ, ଯାହା ଟୋଟାଲ୍ ଲାଗ୍ସି। ତାରପରେ ଶାଢ଼ୀ ବି ଆସିଛେ, ଆଉ ମୁଦି ମୁଦା ଏଟା ତ ପଛେ ମୁଇଁ ଦେଖିଦେମି, ଇହାଦେ ମୁଦି ପାଖେ ନାଇଁନ। ତାପରେ ସବୁ ସାମାନ ଅଣା ହେଇଛେ। ଆଉ ଇଆଡ଼େ ଅଛେ ତାର୍ ମାନେ ସବୁ ଫ୍ରୁଟ୍ସ, ମିଠା, ଏଇଟା ମାନେ ବି ସବୁ ପ୍ୟାକିଂ ଚାଲିଛେ, ସିଆଡ଼େ କରୁଛନ୍। ତ ବକ୍ସକେ ପହେଲା ଟିକେ ରେଡ଼ି କରିଦଉଁ, ତାରପରେ ସବୁ ଫିର୍ ପ୍ୟାକିଂ କର୍ମା। चाहिए नहीं। ଦଉଛେ। ସାଇଡ୍, ସାଇଡ୍ କରି ରଖ, ସାଇଡ୍ କରି, ସାଇଡ୍ କରି। ଧର, ଏ ବାବୁ ଧର। ଏନ୍କେ ଦେଖ, ତମର ମା। ମା ଦେଖ। ତ ଦେଖୁନ୍, ଇନୁ ଫାଇନାଲି ସବୁ ରେଡ଼ି ହେଇଗଲାନ ସୁଟକେସ୍। ଆଉ ଇଟା ଯାଉଛେ ପୁଅ ଝିଅର ଯେନ୍ ରିଙ୍ଗ ରହେବା, ରିଙ୍ଗ ପ୍ଲେଟ୍। ଆଉ ଇଟା ସବୁ କେତେ ପ୍ରକାର ମିଠା ଆନା ହେଇଛେ। ଆଉ ଯୁଡ଼େ ତିନିଟା ବାଲ୍ଟିନ୍ ଖାଲି ଅଛେ, କାଣା କି ଜିଲେବି, ପାହାଲ ମିଠା ଇଟା ମାନେ ରାତି ଖରାପ ହେଇଯିବା ବୋଲି ସକାଲୁ ଅର୍ଡ଼ର ଦିଆ ହେଇଥିଲା, ସେ ସକାଲୁ ଏକା ପହଞ୍ଚାବା। ତ ସେଟା ମାନେ ଖାଲି ପ୍ୟାକ୍ କରବାର ଅଛେ, ଆଉ ବାକିଟା ସବୁ ପ୍ୟାକ୍ ହେଇଗଲାନ।